ଆଜ୍ଞାମାନେ ଜୁହାର, ସବୁ ଚାଷୀ ଭାଇ ଭଉଣୀମାନଙ୍କୁ ମୋର ଜୁହାର। ଆପଣ ଦେଖୁଛନ୍ ସମ୍ବଲପୁରୀ ଓଡ଼ିଆ ଟେକ୍ ଚ୍ୟାନେଲ୍, ଯେନ୍ଥିରେ ଆମେ କାଲିଆ ଯୋଜନା, ଯେନ୍ଟାକି ଚାଷୀ ବାବଦରେ ନେଇକରି ଇ ଭିଡ଼ିଓଟା ବନା ହେଇଛେ। ଯେନ୍ମାନେ ବି କାଲିଆ ଯୋଜନା କେତେଟା କିସ୍ତି ପଡ଼ିଯାଇଛେ, ଆଉ ବାକି କେତେଟା ପେଣ୍ଡିଂ ରହିଯାଇଛେ, ଆଉ କାର୍ଥିରେ ତ ନଅଟା କିସ୍ତି ଯାକ ପଡ଼ିଗଲାନ, ଆଉ ଅଧା ଲୋକର୍ ତିନ୍ ଗୁଟେ ବି କିସ୍ତି ନାଇଁ ପଡ଼ବାର୍ ତେ। ସେ କିସ୍ତି ମାନେ କେନ୍ତା କରି ଚେକ୍ କରିପାରମା? ଆମେ ନିଜର୍ ମୋବାଇଲ୍ ହଉ କି କମ୍ପ୍ୟୁଟର ହଉ, ଯେନ୍ଥିରେ ବି ହଉ, ନିଜେ କେନ୍ତା କରି ଚେକ୍ କରିପାରମା, ଆଉ କାଣା ପ୍ରୋବ୍ଲେମ୍ ଲାଗି ନାଇଁ ପଡ଼ିନ୍, ଆର୍ ଇ-କେୱାଇସିଟା କେନ୍ତା କରି କରିପାରମା, ଆଉ ନୂଆ କରି କାଲିଆ ଯୋଜନାଟା ଆପ୍ଲାଏ କରିପାରମା କି ନାଇଁ, ଆମେ ଏଇ ଭିଡ଼ିଓରେ ସବୁ କିଛି ଜାନମା। କେନ୍ତା କରି ଆମେ କାଲିଆ ଯୋଜନାର ଅନ୍ତର୍ଭୁକ୍ତ ହେଇପାରମା, ଆଉ କେନ୍ତା କରି ଆମେ ପିଏମ୍ କିଷାନ ବାବଦେ ବି। ଏଇଟା ଆମ ଚାଷୀ ରିଲେଟେଡ୍ ଭିଡ଼ିଓ ହେ। ଯେହେତୁ ଆମେ ଚାଷୀ ହଉଁ, ସେଥିର୍ ଲାଗି ଆମେ କାଲିଆ ଯୋଜନା ଆର୍ ପିଏମ୍ କିଷାନ ବାବଦରେ ଏଇ ଭିଡ଼ିଓଟା ବନା ହଉଛେ, ଯେନ୍ଟା କି ଆମେ କାଲିଆ ପୋର୍ଟାଲରେ ଦେଖିପାରମା। ଆଗରୁ ଯେନ୍ ଭାଇ ଭଉଣୀମାନେ ବି ଖୋଲିଥିବେ, ଥରେ ଲଗ୍ଇନ୍ ହେଇ ଯାଇଥିବେ, ସେମାନେ ଉପରେ ଦେଖିପାରୁଥିବେ କି ପିଏମ୍ କିଷାନ ବୋଲିକରି ଗୁଟେ ଲାଇନ୍ଟେ ବି କ୍ରସ୍ କର୍ସର କରୁଥିସି। ତାପରେ ସେ ଥ୍ରୀ ଲାଇନ୍ର ବାବଦରେ ଜାନମା ଆଉ କାଲିଆ ଯୋଜନା ବାବଦରେ ସବୁ କିଛି ଜାନମା ଇ ଭିଡ଼ିଓରେ। ଆପଣମାନେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ତାର ସାଙ୍ଗେ ସାଙ୍ଗେ ବି ଲାଷ୍ଟ ଯାକ୍ ଦେଖିବେ ବେଲେ ସବୁ କିଛି ବୁଝିପାରବେ, ଜାଣିପାରବେ। ଚାଲୁନ୍ ଆମେ ଦେଖମା କ୍ରୋମ୍ ବ୍ରାଉଜର୍କେ ଯାଇକରି। ଚାଲୁନ୍ ଆଜ୍ଞାମାନେ, ବ୍ରାଉଜର ସାଇଟ୍କେ ଯାଇକରି ସର୍ଚ୍ଚ କର୍ମା। ଏଇ ଜାଗାରେ ଆମେ କାଲିଆ, ତାରପରେ ଆମେ ସର୍ଚ୍ଚ କରିନମା। ଦେଖୁନ୍, ପହଲା ଯେନ୍ ୱେବସାଇଟ୍ ଆସ୍ଲା, kalia.odisha.gov.in, ଯେନ୍ଟାକି ଗଭର୍ନମେଣ୍ଟର ସାଇଟ୍ ହେ, ସେ ସାଇଟ୍କେ ଆମେ କ୍ଲିକ୍ କର୍ମା। ଆଉ ଇ ସାଇଟ୍ର ଡିସ୍କ୍ରିପ୍ସନ୍ରେ ଲିଙ୍କ୍ ମଧ୍ୟ ଦେଇଦେଇଥିମି, ସେ ଲିଙ୍କ୍ରୁ ଡାଇରେକ୍ଟ ଯାଇକରି ଆପଣମାନେ ଇ ସାଇଟ୍କେ ଆସିପାରବେ। ତାପରେ ଇ ଜାଗାରେ ତଲକେ ତଲକେ ଦେଖମା, ଆଉ ଚାଷୀମାନଙ୍କର ଇଥର ପଇସା ନାଇଁ ପଡ଼ିନ୍। ଇ 10 ତାରିଖ ଯେନ୍ ଇ ମାସ 10 ତାରିଖ ପଇସାଟା ପକାଲେ ସରକାର, ଇ ମାସ 10 ତାରିଖ ପଇସାଟା ନାଇଁ ପଡ଼ି। ବେଲେ ଦେଖମା ଆମେ ଚାଷୀମାନକୁ ଯେନ୍ଟା ଭୂମିହୀନ ଚାଷୀମାନକୁ ଦେଇଛନ୍ ସରକାର 12,500 ଟଙ୍କା ଲେଖାନ୍ ଦେଇଛନ୍, ଯେନ୍ଟା ଆମେ ଯୁଡ଼େ କିସ୍ତିରେ ପହଲା ପେଇଯାଇଛୁଁ 5-5 ହଜାର, 10,000, ତାପରେ 3 ନମ୍ବର କିସ୍ତିରେ ଆମେ ପେଇଛୁଁ 2500 ଟଙ୍କା। ତାପରେ ଆମର୍ କ୍ଷୁଦ୍ର ଚାଷୀର୍ ଲାଗି ଯେନ୍ଟା ସରକାର ଦେମି ବୋଲିକରି କହିଥିଲେ, 12,500 ଟଙ୍କା ଦେମି ବୋଲି କହିଥିଲେ, ସେମାନେ ଦେଇ ସାରଲେନ, ତିନିଟା କିସ୍ତିରେ ଦେଇ ସାରଲେନ ସେମାନେ। ସରକାର ତିନିଟା କିସ୍ତିରେ ଦେଇ ସାରଲେନ। ଆଉ 4 ନମ୍ବର କିସ୍ତି, 5 ନମ୍ବର କିସ୍ତି ଭୂମିହୀନ ଚାଷୀମାନେ ଯେନ୍ଟାକି କାଲିଆ ଯୋଜନା ନାଇଁ ପଡ଼ବାର୍, ନାଇଁ ପଡ଼ବାର୍ ବୋଲି କହୁଛନ୍, ତାହାକୁ ଆଉ ନାଇଁ ଦିଅନ। କାଁ କରି ବେଲେ କି ସେ ସରକାର ଡିକ୍ଲେୟାର କରିଥିଲେ, ସେମାନଙ୍କୁ 12,500 ଟଙ୍କା ତିନିଟା କିସ୍ତିରେ ଦେମି ବୋଲି କହିଥିଲେ ଖାଲି। ତାପରେ ଦେଖମା, ଇ ଜାଗାରେ ଦେଖୁନ୍, ଆମର୍ ଛୋଟ ଚାଷୀମାନଙ୍କୁ ଦେବେ, ଯେନ୍ଟାକି ପାଞ୍ଚଟା କିସ୍ତି ଦେମି ବୋଲି କହିଥିଲେ, ଆଉ ସେଟା 25,000 ଟଙ୍କା ଦେମି ବୋଲି କହିଥିଲେ। ଦେଖୁନ୍, ସେ 25,000ଟା କେନ୍ତା କରି ଦେମି ବୋଲି କହିଥିଲେ, ଆଉ କେତେଟା କିସ୍ତିରେ ଦେବେ। ଦେଖୁନ୍, ଛଅଟା କିସ୍ତି ଅଲରେଡ଼ି ହେଇଗଲାନ। ଯେନ୍ମାନେ ଚାଷୀ ହନ୍, ସେମାନଙ୍କର ଛଅଟା କିସ୍ତି ହେଇଗଲାନ। ପହେଲା ପକାଲେ 5000 ଟଙ୍କା, ତାରପରେ ଆଉ ପାଞ୍ଚ ଥର ପକେଇଛନ୍ 2-2 ହଜାର। ଦେଖୁନ୍, ପହେଲା 5-5 ହଜାର ଦେମି ବୋଲେ କହିଥିଲେ ସରକାର, ତାପରେ 2-2 ହଜାର ଦେଲେ, ଆଉ ଯେନ୍ଟା ଭୂମିହୀନ ମାନଙ୍କୁ ଯାହାନି ଜିରୋ କରିନେଲେ। ଆଉ ଦେଖମା ଇଟା ମାନେ କେନ୍ତା କରି କେନ୍ ଆକାଉଣ୍ଟରେ ପଇସା ପଡ଼ିଛେ ଆଉ କେତେ ଟଙ୍କା ପଡ଼ିଛେ ବୋଲି ଚେକ୍ କର୍ମା କେନ୍ତା କରି। ତାପରେ ଯେନ୍ମାନେ ବି ଇ-କେୱାଇସି କରିଥିବେ, ଦେଖୁନ୍, ଇ ଜାଗାରେ ଆମର୍ କର୍ସରଟେ ଯାଉଛେ, ଧାଡ଼ିଟେ ଯାଉଛେ, ସେ ଜାଗାରେ ଆମେ କ୍ଲିକ୍ କର୍ମା। ଦେଖୁନ୍, କ୍ଲିକ୍ here ବୋଲିକି ଲେଖା ହେଇଛେ। ତାପରେ ଇ ଜାଗାରେ ଦେଖୁନ୍, ଆଧାର କାର୍ଡ଼ ନମ୍ବର ବୋଲିକି କହିଛେ, ଆଧାର କାର୍ଡ଼ ନମ୍ବରଟା ଇ ଜାଗାରେ ଦେଇଦେମା। ତାପରେ ଟିକ୍ କରି ସାରଲେ ଭେରିଫାଏ ଉପରେ କ୍ଲିକ୍ କର୍ମା। ଦେଖୁନ୍, ଇ ଜାଗାରେ ଲେଖା ହେଇଛେ, "Your Aadhaar number is already validate and e-KYC done." ଆପଣଙ୍କର ଇ-କେୱାଇସି ହେଇଛେ ବୋଲି କହିଛେ। ଦେଖୁନ୍, "Kindly seed your Aadhaar with your respective bank account number" ବୋଲିକରି କହିଛେ। ବେଲେ ଯାରଟା ନାଇଁ ହେଇନ୍ ଇ-କେୱାଇସି, ତାରଟା ହେଇପାରବା ବୋଲି କହିଛେ ଇ ଜାଗାରେ। ତାପରେ ଆମେ ଦେଖମା, ଗୁଟେ ବ୍ୟାକ୍ କର୍ମା। ତାରପରେ ଇ ଜାଗାରେ ଦେଖମା, ଦେଖୁନ୍, Upload document for self registration farmer PM Kisan। PM କିଷାନ ଲାଗି ଆପଣମାନେ ବି ଡାଇରେକ୍ଟ ଇ ଜାଗାରେ ଯାଇପାରବେ। ତାପରେ ତଲେ ଗୁଟେ ଦେଖୁନ୍, ଅନଲାଇନ୍ ଗ୍ରିଭିଆନ୍ସ ଆପ୍ଲିକେସନ୍ ଫର୍ମ ବୋଲି ଅଛେ, ସେ ଜାଗାକେ କ୍ଲିକ୍ କର୍ମା ଆଉ ନୂଆ କରି ଆପ୍ଲାଏ ହଉଛେ କେନ୍ ସେଟା ଚେକ୍ କର୍ମା। ଦେଖୁନ୍, ଇ ଜାଗାରେ କହିନେଇଛେ ଆପଣଙ୍କୁ, ଯେହାଚିନି ନୂଆ ପୋର୍ଟାଲରେ କାଲିଆ ଯୋଜନା ଆପ୍ଲାଏ ନାଇଁ ହେଇପାରବା, କ୍ଲୋଜ୍ କରିଦେଲେନ। ତାରପରେ ଟ୍ରାକ୍ କରିପାରବେ। ଆପଣମାନେ ଯଦି ଆଗରୁ କରିଛନ୍ ଥରେ, ବେଲେ ସେ ଟୋକନ୍ ନମ୍ବର କିମ୍ବା ଆଧାର ନମ୍ବର ଦେଇକରି ଟ୍ରାକ୍ କରିପାରବେ। ଦେଖୁନ୍, ଇ ଜାଗାରେ ଆଧାର କାର୍ଡ଼ ନମ୍ବରଟେ ଦେଇଦେବୁ। ଦେଖବେ, ଇ ଜାଗାରେ କେତେ ଟଙ୍କା ପଡ଼ିଛେ, କାଣା ପଡ଼ିଛେ, ଆଉ କେନ୍ତା ହିସାବେ ପଡ଼ିଛେ, ଆର୍ କେନ୍ ଡେଟ୍ରେ କେନ୍ ବ୍ୟାଙ୍କ ଆକାଉଣ୍ଟରେ ପଡ଼ିଛେ, ଆପଣମାନଙ୍କୁ ମୁଇଁ କହୁଥିଲି। ଦେଖୁନ୍, ଇ ଜାଗାରେ ଆପଣମାନଙ୍କର ଯେନ୍ ପଇସାଟା ପଡ଼ିଛେ, ତିନିଟା କିସ୍ତି ହିସାବେ ପଡ଼ିଛେ। ଆଉ ପହଲା ଥର ଦେଖୁନ୍, ଇ ଜାଗାରେ 5000 ପଡ଼ିଛେ, ଆଉ 2 ନମ୍ବର ଥର 5000 ପଡ଼ିଛେ, ଆଉ 3 ନମ୍ବର ଥର 2500 ଟଙ୍କା ପଡ଼ିଛେ, ଯେନ୍ଟାକି ଟୋଟାଲ୍ ଆମର ହେଇଗଲା 12,500 ଟଙ୍କା। ତାପରେ ଦେଖୁନ୍, ଏନ୍ତା କରି ଡିଟେଲ୍ସ ଚେକ୍ କରିପାରବେ। ଆଉ କେନ୍ ଜାଗାରେ ଆପଣଙ୍କର ଯଦି ଭୁଲ ଭାଲ ଅଛେ ବୋଲେ ଇନ ଏଲିଜିବିଲିଟି ନାଇଁ ଦେଖଉଥିବା। ଦେଖୁନ୍, ଇ ଜାଗାରେ ଯେନ୍ଟା PM କିଷାନର ଦେଖମା ଆମେ, upload document for self registration farmer PM Kisan ଅଛେ, ସେ ଜାଗାରେ କ୍ଲିକ୍ କର୍ମା। ଆଉ ଆଧାର ନମ୍ବର ଇ ଜାଗାରେ ଦଉନ୍ ବୋଲିକିରି କହିଛେ। ଦେଖୁନ୍, ଆଧାର ନମ୍ବର ଇ ଜାଗାରେ ଲେଖଲେ ବି ନାଇଁ ହେବା। ବେଲେ ଇ ସାଇଟ୍ରୁ ଆମେ ଡାଇରେକ୍ଟଲି ଯାଇ ନାଇଁ ପାରୁ, ଆଉ ଇ ସାଇଟ୍କେ ଆମେ ଇଏ କରି ନାଇଁ ପାରୁ। ଦେଖୁନ୍, ଆଧାର କାର୍ଡ଼ ନମ୍ବର ଲେଖି ବି ନାଇଁ ହେବାର୍, ଇ ଜାଗାରେ ଟଚ୍ କଲେ ବି ନାଇଁ ଆସବାର୍। ଦେଖୁନ୍, ଇ ସାଇଟ୍ଟା ବନ୍ଦ ଅଛେ PM କିଷାନର। କାଲିଆ ଥ୍ରୋରୁ ଯେନ୍ମାନେ ବି PM କିଷାନ ପାଉଛନ୍ ଚାଷୀମାନେ, ସେମାନେ ପାଇପାରବେ। ଆଉ ସରକାର କହିଛନ୍ ଯେ କାଲିଆ ଯୋଜନା ଯେନ୍ମାନେ ବି ପାଉଛନ୍, ସେମାନେ PM କିଷାନ ଯୋଜନା ପାଇବେ ସେ ଚାଷୀମାନେ ବୋଲିକିରି କହିଛନ୍। ଆପଣମାନେ ଏନ୍ତାକରି ଜାନିପାରବେ ଆପଣଙ୍କର କାଲିଆ ଯୋଜନା ପଇସାଟା କେନ୍ତାକରି ଭୂମିହୀନର ଲାଗି କାଁଥିର୍ ଲାଗି ନାଇଁ ପଡ଼ଲା, ଆଉ ଭୂମିହୀନ ଚାଷୀମାନକୁ କାଁ କରି ସରକାର ନାଇଁ ଦେବାର୍, ଆଉ ଯେନ୍ ପଇସାଟା ଦେଇଛନ୍, କେତେ ଟଙ୍କା ଦେମି ବୋଲି କହିଛନ୍, ଇ ଭିଡ଼ିଓରୁ ସବୁ କିଛି ଜାଣିପାରିଲେ। ଆଉ ଇ ଚ୍ୟାନେଲଟା ଆପଣମାନଙ୍କୁ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଆଉ ଆପଣଙ୍କର ଫ୍ରେଣ୍ଡମାନଙ୍କୁ ବି ଇଟା ହ୍ୱାଟ୍ସଆପ୍ରେ ସେୟାର କରୁନ୍। ଆଉ ବେଲ୍ ଆଇକନ୍ ବି ଦବାବାର୍ ନାଇଁ ଭୁଲବେ, କାଁ କରି ବେଲେ କି ଆପଣଙ୍କୁ ଏନ୍ତା ଭିଡ଼ିଓ ମାନେ ଆମେ ଛାଡ଼ୁଛୁଁ ଇ ଚ୍ୟାନେଲରେ, ଆପଣମାନେ ଦେଖିପାରବେ ଜଲ୍ଦି କଲା।